ଯେତେ ବି ଆମର୍ ଚାଷୀ ଭାଇମାନେ ଅଛନ୍, ସମସ୍ତଙ୍କର୍ ଲାଗି ଖୁସି ଖବର। ଯେନ୍‌ମାନେ ଫାର୍ମର ରେଜିଷ୍ଟ୍ରି ନାଇଁ କରବା, ସେମାନେ ବି ଇଥର ପଇସା ପାଇବେ। ତାର୍ ସଙ୍ଗେ ସଙ୍ଗେ ଦେଖନ୍, ସମସ୍ତଙ୍କରଟା ଏବେ ଅପଡେଟ୍ ହେଇଯାଇଛେ, ମାନେ ଆପଣ ନିଜର ମୋବାଇଲରେ ହିଁ ନିଜେ ଚେକ୍ କରିପାରବେ। ବହୁତ ସାରା ଆମର୍ ଚାଷୀମାନଙ୍କର ଚିନ୍ତା ଥିଲା ଯେ ଆମରଟା ଫାର୍ମର ରେଜିଷ୍ଟ୍ରି ନାଇଁ କରବା ଯେ ଆମେ ପିଏମ୍ କିଷାନ ପଇସା ପାଇମୁ କି ନାଇଁ ବୋଲିକରି। ଆଜ୍ଞା ଦେଖନ୍, ଆପଣ ଫାର୍ମର ରେଜିଷ୍ଟ୍ରି ନାଇଁ କରିଥିଲେ ବି 21 ନମ୍ବର ଇନଷ୍ଟଲମେଣ୍ଟ ଆପଣ କମ୍ପଲସରି ପାଇବେ, ଯେନ୍ଟାକି ପୋର୍ଟାଲ ଏବେ ଅପଡେଟ୍ ହେଇଗଲାନ। ଆସନ୍, ମୁଇଁ ଆପଣଙ୍କୁ ପ୍ରୁଫ୍ ସହିତ ଦେଖାବି, ଯେନ୍ଟାକି ଆପଣ ନିହାତି ନିଜେ ଦେଖନ୍ ଆର୍ ନିଜେ ଶିଖନ୍ ଆଜ୍ଞା। ପହଲା ତ ଦେଖନ୍, ଆପଣର ମୋବାଇଲର ପିଏମ୍ କିଷାନ ଯୋଜନା ଲେଖିକରି ସର୍ଚ୍ଚ କରବେ, କିନ୍ତୁ ସାଇଟ୍ ଟିକେ ସ୍ଲୋ ଚାଲୁଛେ, ତ ସେଥିଲାଗି ଟିକେ ଉଲ୍ଟା ହେଇଛେ। ଆପଣର ଏଇ ଭଳି ଆସବା, ତଲକେ ପଲେଇ ଆସବେ, ତଲକେ ପଲେଇ ଆସବେ। ପୁରା ତଲକେ ଆସଲା ପରେ ଦେଖନ୍, ପିଏମ୍ କିଷାନ ବେନିଫିସିଆରୀ ଲିଷ୍ଟ ଯୋଉ ଲେଖୁଛେ, ଇନେ ଆପଣ ସିଲେକ୍ଟ କରବେ। ତ ଇନେ ଯେତେବେଲେ ସିଲେକ୍ଟ କରୁଛନ୍ ଆଜ୍ଞା, ଆପଣର ଏଇ ଭଳିଆ ଆସବା। ତ ଏଟାକେ କାଏଁ କରବେ, ଇନେ ବ୍ୟାକ୍ ଅପସନ୍ ଦେଇଛେ। ଆଗରୁ କାଣା ହଉଥିଲା, ଡାଇରେକ୍ଟ ୱେବସାଇଟ୍ ଖୋଲୁଥିଲା, କିନ୍ତୁ ଏବେ ଡାଇରେକ୍ଟ ୱେବସାଇଟ୍‌ଟା ନାଇଁ ଖୋଲବା। ତ ସେଥିଲାଗି ଆପଣ ବ୍ୟାକ୍ ଅପସନ୍ ଦେଇଛେ, ଇନେ ଆପଣ ସିଲେକ୍ଟ କରବେ। ତ ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣର ମୋବାଇଲରେ ଏଇ ଭଳିଆ ପଲେଇ ଆସବା, ଆଉ ଏଇ ପପଅପ୍‌ଟାକେ ଆପଣ ହଟେଇ ଦେବେ। ହଟେଇ ଦେଇ ସାରିଲା ପରେ ଆପଣ କାଏଁ କରବେ, ତଲକେ ସ୍କ୍ରୋଲ୍ କରବେ, ପୁରା ତଲକେ ସ୍କ୍ରୋଲ୍ କରବେ। ସ୍କ୍ରୋଲ୍ କଲା ପରେ ଇନେ ଲେଖା ହେଇଛେ ନୋ your status, ତ ଇନେ ଆପଣ ସିଲେକ୍ଟ କରବେ। ଚାଲନ୍, ମୁଇଁ ଆପଣଙ୍କ ସାମ୍ନାରେ ଗୋଟେ କରି କରି ଦେଖେଇ ଦଉଛେଁ, ଯେନ୍ଟାକି ଆପଣ ଡିଟେଲ୍ ସବୁ ଜାନିପାରବେ। ପହଲା କଥା ତ ଦେଖନ୍, ଯେନ୍ ଆଜ୍ଞା ମାନେ ପାଖେ ଫାର୍ମର ରେଜିଷ୍ଟ୍ରି ଅଛେ, ନମ୍ବର ଅଛେ, ତ ସେ ରେଜିଷ୍ଟ୍ରେସନ ନମ୍ବର ଦେବେ। ଯଦି ଆପଣଙ୍କ ପାଖେ ରେଜିଷ୍ଟ୍ରେସନ ନମ୍ବର ନାଇଁ ନା, ନୋ your registration ନମ୍ବରରେ ଆପଣ ସିଲେକ୍ଟ କରବେ। ଇନେ ରେଜିଷ୍ଟ୍ରେସନ ନମ୍ବର ଦେବେ। ରେଜିଷ୍ଟ୍ରେସନ ନମ୍ବର ଦେଇ ସାରିଲା ପରେ ଇ ଯେନ୍ କ୍ୟାପଚା କୋଡ୍‌କେ ଇନେ ଭରିଦେବେ ଆଉ ଗେଟ୍ ଓଟିପି ଅପସନରେ ସିଲେକ୍ଟ କରବେ। ଚାଲନ୍, ଆପଣ ସାମ୍ନାରେ କରିଦଉଛେଁ। ଡିଟେଲ୍ ଭରି ସାରିଲା ପରେ ଗେଟ୍ ଓଟିପି ଅପସନରେ ଆପଣ ସିଲେକ୍ଟ କରବେ। ତ ଗେଟ୍ ଓଟିପି ଅପସନରେ ଯେତେବେଲେ ଆପଣ ସିଲେକ୍ଟ କରୁଛନ୍, ଆପଣଙ୍କର ଯେନ୍ ନମ୍ବରଟା ଦେଇଥିବେ, ସେ ପିଏମ୍ କିଷାନରେ ଯେନ୍ ନମ୍ବର ରେଜିଷ୍ଟ୍ରେସନ ଥିବା, ସେ ନମ୍ବରକେ ଓଟିପି ଯିବା, ସେ ଓଟିପିଟା ଇନେ ଆପଣ ଭରିଦେବେ। ଆପଣ ଏଇଭଳିଆ ପଲେଇ ଆସବା। ଆସଲା ପରେ ଯେନ୍ ନମ୍ବର ଦେଇଥିବେ, ସେ ନମ୍ବର ଓଟିପି ଯିବା, ସେ ଓଟିପିଟା ଇନେ ଭରିଦେବେ ଆଉ ଗେଟ୍ ଡିଟେଲ୍ ଉପରେ ଆପଣ ସିଲେକ୍ଟ କରବେ। ଚାଲନ୍, ଆପଣ ସାମ୍ନା ଭରି ଦଉଛେଁ। ଓଟିପି ଭରି ସାରିଲା ପରେ ଗେଟ୍ ଡିଟେଲ୍ ଅପସନରେ ଆପଣ ସିଲେକ୍ଟ କରବେ। ବଢ଼ିଆ ହିସାବରେ ଦେଖୁଥନ୍, ଆରାମସେ ଶିଖିଯିବେ, କିଛି ଟେନସନ୍ ନେବାର ନା। ଆଉ ଇନେ ଆପଣ ସିଲେକ୍ଟ କରିଦେବେ। ସିଲେକ୍ଟ କଲା ପରେ ଆପଣଙ୍କର ମୋବାଇଲରେ ଯେନ୍ଟାକି ଇ ୱେବସାଇଟ୍‌ଟା ଲୋଡ଼ିଂ ହେଉଛେ, କାଁ ଯେ ସମସ୍ତେ ଏଇ ଟାଇମ୍‌ରେ ୟୁଜ୍ କରୁଛନ୍, ସେଥିଲାଗି ୱେବସାଇଟ୍‌ଟା ଟିକେ ମେଣ୍ଟେନାନ୍ସରେ ଚାଲୁଛେ। ତାପରେ ଦେଖନ୍, ଆପଣଙ୍କର ଏଇ ଭଳିଆ ପଲେଇ ଆସବା। ତ ଇନେ ଦେଖନ୍, ଯେନ୍ଟାକି ମୁଇଁ ଚେକ୍ କରୁଛେଁ ଏବେ, ଦେଖନ୍, ଯେନ୍ଟାକି ଏଫଟିଓ ପ୍ରୋସେସ୍ ୟେସ୍ ଅଛେ, RFT sign by state for four installment ବୋଲି ଯେନ୍ଟାକି ଇନେ ଲେଖା ହେଇଛେ। ମାନେ ଇ ଭଳିଆ ଯଦି ଆପଣଙ୍କର ଏଫଟିଓ ଯଦି ୟେସ୍ ଅଛେ ବୋଇଲେ ଆପଣ କମ୍ପଲସରି ଆଜି ଯେନ୍ଟାକି 19 ତାରିଖ ଦିନ ଆପଣ ପଇସା ପାଇବେ। ତ ମନେ ରଖନ୍, ଆଜି ସକାଲର 6ଟାରୁ ଇଟା ଅପଡେଟ୍ ହେଇତେଲ୍ ଯାଉଛେ, କାଲକେ ପତେ ବି ଅପଡେଟ୍ ହେବା। ଆପଣ ମନେ ରଖନ୍, ଆପଣ କେତେ ଦିନ ପତେ ୱେଟ୍ କରବେ ନା କାଲେ ପରେ, ମାନେ ମଙ୍ଗଳବାର ପତେ ହିଁ ଆପଣ ରହେବା। କାଲକେ ଗୁଟେ ଦିନ ୱେଟ୍ କରବେ, ଆଉ ଯେନ୍ ମାନଙ୍କଟା ମଙ୍ଗଳବାର ଦିନ ଅପଡେଟ୍ ନାଇଁ ହେବା, ସେମାନଙ୍କରଟା ବୁଧବାର ଦିନ ଅପଡେଟ୍ ହେବା, ସାଙ୍ଗେ ସାଙ୍ଗେ ସେମାନକେ ସେଦିନ ବି ପଇସା ମିଲବା ଆଜ୍ଞା। ତ ମନେ ରଖନ୍, ଆପଣଙ୍କର କେତେଟା ଇନଷ୍ଟଲମେଣ୍ଟ ଆପଣ ପାଇବେ ଆଜ୍ଞା। ମନେ ରଖନ୍, ଆପଣ କେତେଟା ଇନଷ୍ଟଲମେଣ୍ଟ ପାଇବେ, ତ ସେଥିଲାଗି ଆପଣକେ ଅପସନ୍ ଦେଇଛେ, ଦେଖନ୍ ଇନେ ଯେନ୍ଟା। ତ ଆପଣ କେତେ ଥର ଇନଷ୍ଟଲମେଣ୍ଟ ପାଇଛନ୍, ସବୁ ଡିଟେଲଟା ଦେଖିଦେବେ। ଆପଣ ଯେତ୍କିଟା ଏଫଟିଓ ଥିବା ସେତ୍କିଟା ପାଇବେ। ମନେ ରଖନ୍, ଏବେ ଯେତ୍କି ଗଲା ଥର ଯଦି ଆପଣ ତିନିଟା ଅଲରେଡ଼ି ପାଇଛନ୍ ବୋଇଲେ ଆର୍ ଇଥର ଗୁଟେ ପାଇବେ, କିମ୍ବା ଗଲା ଥର ଯେନ୍ଟା ପେଣ୍ଡିଂ ଥିଲା ବୋଇଲେ ବି ଇଥର ଆପଣ ପଇସା ପାଇବେ। ତ ଇ ହିସାବେ ନିଜେ ନିଜେ ନିଜର ମୋବାଇଲ ମନକେ ନିଜେ ଚେକ୍ କରିଦିଅନ୍। କାଁ ଦରକାର ଆପଣମାନେ ଇଆଡ଼େ ସିଆଡ଼େ ଯିବେ? ଗୋଟେ ସଠିକ୍ ଚ୍ୟାନେଲଟେ ସବସ୍କ୍ରାଇବ୍ କରିଥିବେ ବୋଇଲେ ଆପଣ ପିଏମ୍ କିଷାନର ଯେତ୍କି ବି ଅପଡେଟ୍ ହଉଛେ, ମୁଇଁ ଆପଣକେ ଷ୍ଟେପ୍ ବାଇ ଷ୍ଟେପ୍ ଗୁଟେ ଗୁଟେ ବତାବି, କିନ୍ତୁ ପାର୍ଟ ପାର୍ଟ କରି କରି ବତାବି। ଆପଣ ଧ୍ୟାନ ଦେଇକରି ଦେଖୁଥିବେ ଆଉ ଏଇ ଭିଡ଼ିଓକେ ସମସ୍ତଙ୍କ ପାଖେ ଟିକେ ସେୟାର କରିଦେବେ, କାଁ ଯେ ସମସ୍ତେ ଜାନବା ନିହାତି ବହୁତ ଜରୁରୀ ଏ। ଯଦି ଆପଣ ଚେକ୍ କଲା ବେଲେ କୌଣସି ଅସୁବିଧା ହଉଛେ, ତ ଆପଣ କାଏଁ କରବେ? ଆପଣଙ୍କର ପ୍ଲେ ଷ୍ଟୋରକେ ଆସବେ। ପ୍ଲେ ଷ୍ଟୋରକେ ଆସିକରି ଗୋଟେ ଆପ୍ ରହୁଛେ ପିଏମ୍ କିଷାନ, ପିଏମ୍ କିଷାନ ବୋଲିକରି ଆପଣ ସର୍ଚ୍ଚ କରବେ। ତ ଇନେ ଯେତେବେଲେ ସର୍ଚ୍ଚ କରୁଛନ୍, ଆପଣ ତଲକେ ସ୍କ୍ରୋଲ୍ କରବେ। ତଲକେ ସ୍କ୍ରୋଲ୍ କଲା ପରେ ପିଏମ୍ କିଷାନ ଗୋ ବୋଲି ଗୋଟେ ୱେବସାଇଟ୍ ରହୁଛେ, ଇ ୱେବସାଇଟ୍‌କେ ଆପଣ ଇ ଆପ୍‌ଟା ଡାଉନଲୋଡ୍ କରବେ। ଆଉ ଇ ଆପ୍‌ଟା ଯଦି ଆପଣମାନେ ଡାଉନଲୋଡ୍ କରୁଛନ୍ ବୋଇଲେ ଆପଣକେ କାଣା ହେବା ନା, ପିଏମ୍ କିଷାନରେ ଯେତେବେଲେ ତାର ୱେବସାଇଟ୍‌ଟା କାମ ନାଇଁ କରବା, ସେ ସମୟରେ ଇ ୱେବସାଇଟ୍ ଦ୍ୱାରା ଆପଣ ସବୁ କିଛି ଡିଟେଲ୍ ଆପଣ ଗୋଟେ ଗୋଟେ ଚେକ୍ କରିପାରବେ। ମାନେ ଆପଣ ଲାଗି ପିଏମ୍ କିଷାନ ଗୋ ଯେନ୍ ଲେଖା ହଉଛେ, ଇଟା କେବଳ ଏକା ଡାଉନଲୋଡ୍ କରବେ, ଅଲଗାଟା ଆପଣ ଭୁଲରେ ବି ଡାଉନଲୋଡ୍ ନାଇଁ କରବେ ଆଜ୍ଞା। ତ ଇ ହିସାବେ ନିଜେ ନିଜେ ଚେକ୍ କରିଦିଅନ୍, ଆରାମସେ ଆପଣମାନେ ବୁଝିପାରବେ ଆଉ ନିଜେ ବି ଶିଖିପାରବେ। ତ ଆପଣମାନେ କହେ ବୋଲେ ଇନର୍ ଫୁଲ୍ ଭିଡ଼ିଓ ବି ଆନିଦେମି, ଯେନ୍ଟା ଆପଣମାନେ କମେଣ୍ଟ ସେକ୍ସନରେ ଯଦି କମେଣ୍ଟ କରି କହେବେ, ଆମକେ ଏଇ ଭିଡ଼ିଓର ପୁରା ଫୁଲ୍ ଇନଫର୍ମେସନ୍ ଦିଅନ୍ ବୋଇଲେ ମୁଇଁ ଆପଣଙ୍କୁ ଷ୍ଟେପ୍ ବାଇ ଷ୍ଟେପ୍ ଗୋଟେ ବତେଇ ବି ଦେବି ଆଜ୍ଞା।